ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଆଜିର୍ ବ୍ଲଗ୍ ଭିଡ଼ିଓକେ ଚାଲୁନ୍ ଷ୍ଟାର୍ଟ କରିଦେମାନୁ। ଆଜି ହେଇଗଲାନ ଗୁରୁବାର, ତାରିଖ ହେଇଗଲାନ 25 ତାରିଖ, ଟାଇମ୍ ହେଇଗଲାନ 5, 5 ବାଜିଛେ ଏଇଟା। ଆଉ ନିନି ଲାଗି ଟିଫିନ୍ ଟିକେ ବନାମା। କାଲି ଯେନ୍ ମୁଗ୍ ଚଉଲ୍ ନି ବୁତରେଇଥିନି, ଦୁଧରା ପିଠା କି ବରା ଜାଣା ବି କର୍ମି ଖିରି ସାଙ୍ଗେ ବୋଲିକିରି, ହେଟାକେ ବାଟିଦେମା, ବରା ଟିକେ କରିଦେମା। ବରା ଆକ୍ଚୁଆଲି ଗ୍ରାଇଣ୍ଡରରେ ବଟାଟା ଟିକେ ନି ହଏ, ଲଧର ହେସି ଯେ ଗହମ ଗୁଣ୍ଡ ଟିକେ, ଅଟା ଟିକେ ତାର୍ ମାନେ ମିଶେଇଦେମି ଆର୍ କରିଦେମି ବୋଲୁଛେ। ନିନିର ହେଟା ସକାଲ ସ୍କୁଲ ବେଲେ ଏକ୍ଜାମ୍ ଚାଲିଛେ କିନି, ସକାଲୁ ସେ ଟିଫିନ୍ ନି ନେଇକରି ଯିବାର ବେଲେ ଖାଲି ଖାଇକରି ଯିବାନ ହେଟା। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଗଧା ପଧା କିଛି ନି ହେବାର ଥିଲେ ଗଧା ପଧା ଫିର୍ କର୍ମା। ଆରୁ ଭିଡ଼ିଓ ମାନେ ତ ମୋରଟା ଷ୍ଟୋରେଜ୍ ହେଇଯାଇଛେ, ଆଜି ଦେଖବେ ପୁଣି ତାର ଭିଡ଼ିଓ। ତାପରେ ସେ ପଥର ଚେପା ପ୍ରୋଗ୍ରାମର ଭିଡ଼ିଓ ବି ଷ୍ଟୋରେଜ୍ ହେଇଯାଇଛେ କିନି, କରିଛେଁ ଯେହେତୁ ଛାଡ଼ିଦେମି ବୋଲିଛେଁ, ଆର୍ କାଁ କରବେ ହେଲେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। ମୁଇଁ ଟିକେ ବାଟି ଦେଲିନ, ଅବଶ୍ୟ ଏନ୍ତା ଧରଲା ବେଲେ ଟିକେ ବରା ପକାଲେ ହେସି ବି ଟିକେ ଲଥରୁ ଜଷ୍ଟ ହେସି। ହେଥିର୍ଲାଗି ମୁଇଁ ଏଇଟା କାଣା କରମି, ଇନେ ଅଟା ଟିକେ ମିଶେଇଦେମି ଆର୍ କରିଦେମି, ଆଉ ଥରେ ବାଟ୍ସି ଆରୁ। ମୁଗ୍ ଚଉଲ୍ ବଟା ହେଇଯାଇଛେ। ଆଉ ଇନେ ଲଥର ହେସି ବୋଲିକିରି ଚିନି ଦେଇଦେଲେ ଫିର୍ ଆର୍ ଟିକେ ଲଥର ହେଇଯାଇସି, ହେଥିର୍ଲାଗି ଇଟା ଅଟା ଟିକେ ଦେମା। ସବୁ ଲଗେଇଦେଲିନ, ଚିନି, ନୁନ୍, ଅଟା ଲଗଉଁ, ଗୁଲ୍ ଗୁଲ୍ ବରା କର୍ମା, ନିନି ଖାଇକରି ଯିବା ଇସ୍କୁଲ। ଗିନେ କି ଫିର୍ ହଉଛେ କି ନି ଯିବା, ଟାଇଟ୍ ନି ହେଲେ ଫିର୍ ଆର୍ ଟିକେ ଦେମା। ହେବା ଭଲିଆ ତ ଲାଗୁଛେ। ଗ୍ରାଇଣ୍ଡରରେ ବାଟଲେ ବରା ଏକା ଟିକେ ଲଥରୁ ହେସି ଭଲିଆ ଲାଗ୍ସି ମତେ କାହାକେ କେନ୍ତା ଯେ। ଯେତେ ସିଲ୍ ବଟା ବଟା ଆର୍ ଗ୍ରାଇଣ୍ଡର ବଟା ବଟା। ହେଇଗଲା ରେଡ଼ି। କେନ୍ତା ଲାଗୁଛେ ଟେଷ୍ଟ ଖାଇଲେ ଯେ ଜାନି ହେବା। ଆର୍ ଏଟା ମାନେ ଖାଇ ସାଇଲେନ ନିନି ଆରୁ ତାର୍ ବାପା କରି ଦୁଇ ଲୋକ୍। ଏଟା ଫିର୍ ଆର୍ ବାଟବାର ଥିଲା ଯେ ନାଇଁ ବାଟୁନ, ସେ ବ୍ରେଡ଼ରେ କରିଦେମି, ବ୍ରେଡ଼ ଦେଇକରି ବୋଲଛେଁ, ପାଉରୁଟିରେ ଯେନ୍ କରସନ୍ ମୁଗ୍ ବଟା ଦେଇକରି ହେନ୍ତାଟା ଫ୍ରିଜରେ ରଖିଦେଇଥିସି, ନି ହେଲେ ତ ଖରାପ ହେଇଯାଏସି ବାସ୍ନା ହେଇକରି। ନିନି ବାହାରିଲାନ ସ୍କୁଲ ଚାଲ୍ ରେ। ଛତି ବାଲା ଯାହାକେ ଯେତେ ଛତି। ଆମରଟା ବି ତ ମିଲିଛେ। କେତେ ଟଙ୍କା ଫୁଲଲାଟା, କେତେ ଟଙ୍କା? 50 ଟଙ୍କା ଦେଉଛି। ଆର୍ କଢ଼ଟା? ଦେଇ ଦିଅ, ଜହ ରଖଲେ କାଁ କରବ ଛୁଚାତି? ହଏ ତ। ଛତି ଗଦା। ତୁ ଏନ୍ତା କରିଦଉଛୁ ସିନେ, ଏନ୍ତା ହେଲା ଯେ ଫାଟି ଯାଉଛେ ଏରା। ଧୁପ୍ ଛତି ଗଦା ବଲ। ଆମର୍ ଛତି ସବୁ ଇଟା, ଆମେ ବିକୁଛୁଁ। ମାନେ ଯାହାକେ ଯେତେ ଇଟା ବିକବାର୍ ଲୋକ୍ ଏକା ହାଜର। ଆରୁ ଆମର୍ଟା ମିଲିଛେ ଯେ ନି ଖାଇକରି ଆର୍ ଦଉଛୁଁ ଆମେ। ହେଟା ଛୋଟ୍ ଛୋଟ୍ ପରିବାର୍ ମାନେ ଦୁଇ ଲୋକ୍ ତିନ୍ ଲୋକ୍ ଅଛନ୍, କାଁ କରବେ, କୁଲେ କୁଲେ କୁଲା କୁଲା ଛତି ପାଇଛନ୍ ଆରୁ। ଏଇଟା ମୁଇଁ ପଲେଇ ଆଇଲିନ ଘରକେ, ଆର୍ ଆମେ ବି ଆଜି କେତେ ଛତି ପାଇଛୁଁ ଦେଖୁନ୍। ଆର୍ ଆମେ ଯେତେ ଛତି ପାଇଲେ ବି ଖାଏସୁଁ ନ। ବହୁତ୍ ଲୋକ୍ ବି ହେସୁଁ ହେନ୍ତା ବି, ଯେନ୍ ମାନେ ତ ଭିଡ଼ିଓରେ କଣ୍ଟିନ୍ୟୁ ରହେସନ୍, ସେମାନେ ଜାନୁଥିବେ ଆମର୍ ଘରେ କେତେ ଲୋକ୍ ରହେସୁଁ, କାଣା କରସୁଁ ଯେ। କେବେ ତ ନାଇଁ ବିକବାର୍ ତେଲ୍ ଛତି। ମୁଇଁ କେତେଟେ ଛତି ରାନ୍ଧବାର୍ ଲାଗି ପାରେକେ ବାଟି ଦେଇଥିସି, ଏଛେନ୍ ରାନ୍ଧବାର୍ ଅଛି, ରାତି ରାନ୍ଧବାର୍ ଅଛି। ଆଉ ମାଂସ କଷା ଏନ୍ତା ମସଲା କଷମି ଆର୍ ରାନ୍ଧମି ବୋଲୁଛେଁ। ଉଇଲ୍ ଲେସୁନ୍ ସବୁ, ଅଦା ଉଦି ସବୁ ପଡ଼ିଛେ। ଆଜି କଡ଼ା ମସଲା ପାଗରେ ଛତି ରାନ୍ଧମା। ଆଜି ପୁରା ମାଂସ କଷା ଏନ୍ତା ମସଲା ରାନ୍ଧମି ବୋଲୁଛେଁ। ହଏତ କୋରେ ଛତି ହେଇଯାଇଛେ, ସଙ୍କରି ଗଲେ ଅଧା ହେଇଯିବା, ଘାଁଟି ବି ନି ହେବାର୍, ପଛେ ଲଗାମା ଘାଁଟି କରି। ତୁନ୍ ବି ହେଇ ଆସୁଛେ ନ, ଲାଇନ୍ ପଲେଇଗଲା ବେଲେ ଇଆଡ଼େ ଆନିଛୁଁ, ଫିର୍ ଭାଜି ଶାଗ୍ ରାନ୍ଧବାର୍ ଅଛେ, ରାନ୍ଧିଦେମା ନ ବୋଲୁଛୁଁ। ଦାଏଲ୍ ଫାଏଲ୍ କିଛି ରାନ୍ଧବାର୍ ନାଇଁନ, ନିନିର ତ ଏଟା ଚାଲିଛେ ଏକ୍ଜାମ୍ ବେଲେ ସେ ଟିଫିନ୍ ନେବାର୍ ବି ନାଇଁନ। ଆର୍ ଛତି ତ ଆମର୍ ଘରେ ସମସ୍ତେ ଖାଏସନ୍, ହେନ୍ତା କିଏ ବି ନାକ୍ ଡେଗୁ ଲୋକ୍ ନାଇଁନ, ନାଇଁ ଖାଉଁ ବଏଲା ଲୋକ୍ କିଏ ନାଇଁନ ଆମର୍ ଘରେ। ହେଇଗଲା, ଇହାଛିନ୍ ରାନ୍ଧି ଦେମା ଭାଜି ଶାଗ୍, ଫିର୍ କେତେ ଜୁଗୁଥୁମା ଲାଇନ୍ କେ। ରାନ୍ଧି ଦେଲେ ପଟିଗଲା। ଫିର୍ ଟାଇମ୍ ଅବଶ୍ୟ ବେଶୀ ନି ହେବାର୍ ତେଲ୍, 9 ବାଜିଛି, 9 ନି ବାଜବାର୍ ତେଲ୍, 8:30 ହେଇଛେ। ମୁଇଁ ଟାଇମ୍ ନି ଦେଖିକରି 9 ବାଜିଛେ ବୋଲୁଥିନି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। କାଣା କାଣା କରୁଛେଁ ଯେ ଆଜି ତ ଆପଣମାନେ ଦେଖିତେଲ୍ ଚାଲୁନ୍। ମୋର୍ ଡେଲି ବ୍ଲଗ୍ଟା ହେନ୍ତା ବି ହେଇଗଲାନ ନି ଯିବାର୍, ଆଜି ଯିବା, ଆଜି କାଲ୍‌କି ଯିବା। ଆଜି ଆମର୍ ହେଇଛି ସ୍ପେଶାଲ୍ ଛତି ତରକାରୀ, ମାଂସ ରାନ୍ଧଲା ଏନ୍ତା। ବାକି ଅଏଲ୍ ଟିକେ ଅଧିକା ଦେବ ବଏଲେ ନା, କଡ଼ା ମସଲା କଷି ହେସି ଆଉ କଲର୍ ଆଏସି। ମୋର୍ କଲର୍ ପଛେ ଦରକାର୍ ନିନ, ଆର୍ ଅଧିକା ତେଲ୍ ଦେଇକରି ମୁଇଁ ଛତି ତୁନ୍ ରାନ୍ଧବାର୍ ନିନ। ଫିର୍ ବି ଟିକେ ତ ଅଧିକା ହେଇଯାଇଛେ, ଟିକେ ଟିକେ ଦିଶୁଛେ ତେଲିଆ। ଭାଜି ଶାଗ୍ ବି ଏଇଟା ବାଇଗଣ ଟିକେ ଲଗେଇ କରି, ଏଇଟା ନାନୀ ବାଛି ବୁଛା ଦେଇକରି କାଟି କୁଟା ବି ଦେଇଛନ୍। ରାନ୍ଧି ଦଉନ, ପଟିଯିବା। ଲାଇନ୍ କେତେବେଲକେ ଆଏବା ନି ଆଏବା, ପଛେ ଫିର୍ କଧରା ଲାଗ୍ସିବା। ବହୁତ ଦିନ ପରେ ଏଇଟା ଆଜ୍ଞା ଭାଜି ଶାଗ୍ ଆନିଛନ୍। ମୁଇଁ ଆଜି ମାଖନ୍ ଶାଗ୍ ରାନ୍ଧମା ନି ହେଲେ ବୋଲୁଥିନି, ଭାଜି ଶାଗ୍‌କେ ଫିର୍ ସୋର୍ କନି, ଫ୍ରିଜରେ ରହିକରି ଖରାପ୍ ହେଇଯାଏସି। ଫିର୍ ଏଇଟା ମୁଇଁ ଏଇଟା ଶାଗ୍ ରାନ୍ଧମି ଗା। ନିନି ଫିର୍ ଏଇଟା ପଲେଇ ଆଇଲାନ ସ୍କୁଲନୁ। ପରୀକ୍ଷା କେନ୍ତା ହେଲା? ପୁରା ଭଲ୍। କାଣା ଥିଲା ବୋ ଆଜି? ଇଂରାଜୀ। ଇଂଲିଶଟା ବି ପୁରା ଭଲ୍। Wow, good, very good. ଆଉ ଏଇଟା ବାଇଗଣକେ ବି ଏଥି ମିକ୍ସ କରିକି ଭାଜି ଦେସି। ଏନେ ଭାଜି ହେଇଯିମା କି ନି? ଏନେ ଭାଜି ହେଇଯିବା କି ନି? ହଏ, ଅଛେ, ବାଛିବା। ଶାଗ୍ ଲଗାମା। ହଁ, ଖାଇବୁ ଯେ। କାଁ ବୋଲଛୁ? ବାସି ଭାତ ଗୁଟେ ନି ଥିବା, ଖାଇବୁ କେଁ? ହେନ୍ତା କେଁ? ଗାଧବୁ ଆର୍ କି କାଣା? ନି ଗାଧି କରି। ଦେଖ ତିନେ। ଆ ଦେ, ହେଲାନ ଯେ, ଆ ଦେଖ। ଯା ଆନବୁ ଯା, ଆମର ହେନୁ ସେ ଛୋଟ ଖୁରି ଆନବୁ ଯା। ସକାଲ ଖାଇମି ବେଲେ ଖାଉଛି, ଏଇଟା ଶାଗକେ ଛାନି ଦେଇଛେ ମୁଇଁ। ଆରୁ ଯେ ଏଇଟା ଅଏଲ୍ ବାଇଗଣକେ ଭାଜି ଦେଇଛେ। ହୁଏତ କୋରେ ଛତି ହେଇଯାଇଛେ, ସଙ୍କରି ଗଲେ ଅଧା ହେଇଯିବା, ଘାଁଟି ବି ନି ହେବାର୍, ପଛେ ଲଗାମା ଘାଁଟି କରି। ଇହାଚେନ୍ ଲଗେଇଦେଲେ ହେବାନ ଶାଗ୍। ଆର୍ ଶାଗ୍‌ରେ ଫିର୍ ବାଇଗଣ ଟିକେ ନି ସିଝବା ଦେଲେ, ବରି ବୁରା ନି ଲଗାବଇନି, ଜହ କିଛି ନି। ମାଖନ୍ ଅଛେ, ଟିକେ ଲଗାମି ବୋଲି ଭାବୁଥିନି, ଆର୍ ଫିର୍ ଭାବଲି କିନି ଯେ ତ ବୁଆ ମାଖନ୍ ଆଲୁ ଇଟା ମାନେ ଲଗାଲେ ବି ତ ଭଲ୍ ଲାଗ୍ସି। ପାତଲଘଣ୍ଟା ବି ବରି ଉଇଲ୍ ଯେନେ ବି ହଉ, ଉଇଲ୍ ଟିକେ ଦେବ ବେଲେ ଭଲ୍ ଲାଗ୍ସି ବାକି। ମାଛମାନକର୍ ଲାଗି ଖାଦ୍ୟ ଟିକେ ବନଉଛେଁ। ସେ ଦିନେ ବନାଲା କେଭେ ଗୁଟେ ନି ବନେଇଥିନି କେଁ, ଏଟା ଥିଲା କିନି ଅଟା ଟିକେ ଫ୍ରିଜ୍ ନେ, ଏଟାକେ ଆର୍ କାଣା ବନାବ, ମାଛ୍ ମାନକୁ ନେଇକରି ଦେଇଦେସିଁ ବୋଲିଛେଁ। ଛୋଟ୍ ଛୋଟ୍ ଗୁଟି ବନେଇଦେଲି ହେଟା। ଆର୍ ଇଟା ଏତ୍କି ଅଛେ, ବନେଇ ଦେସିଁ। ଯିମା ମା, ମାଛ୍ ମାନକୁ ଦେଇ ଫିର୍ ଗଧା ପଧା କର୍ମା, ଗାଧବାର୍ ନି ତେଲ୍ ମୁଇଁ ଆଜି। ପଧା ସରିଗଲାନ, ମୁଖା ଘଷା କିଛି ନି ହେବାର୍ ତେଲ୍ ଏଟା। ଆରୁ ଖାଇ ବସିଛନ୍ ନିନି ମାନେ। ନିନି ତ ବାସି ପଖାଲ୍ ବି ଖାଏଲା, ହେଟା ଏଛେନ୍ ଖାଉଛେ। ଏଟା ମୁଇଁ ଭାତ୍ ତୁନ୍ ଆନିଥିଲି ନ ଫିର୍। ଆରୁ ଯେ ପାରେକେ ଏଟା ବାଢ଼ି ଆନଲି କିନି ସବ୍ କଟା ବଏଲେ ବାବୁ ବି ଘିଚି ଦେଲାନ ହେଟା। ହେଲେ ଫିର୍ ବାପା ଫିର୍ ପୁଆଲ୍ ଛତି ଯୁଡ଼େ ଆନିଛନ୍ ବଏଲେ ପୁଆଲ୍ ଛତିକେ ଫିର୍ ଭେଜି ଦେମା ବୋଲଛେ। ମିଲେନି ବୁଆ, ପୁଆଲ୍ ଛତି ତ ଫିର୍ କେତେ ଭିଟାମିନ୍ ଆଏ ଇ ଛତି ନୁ। ଆର୍ ଇ ଧୋବ୍ ଛତି ତ ଖାଏଲେ ବି ଭଲ୍ ଆର୍ ଖରାପ୍ ବି ହେନ୍ତା ବି, ଅଧା ଲୋକକେ ନି ବି ଜିରେ ହେନ୍ତା ହେସି କିନି। ବାକି ଆଜିର୍ ଛତି କେନ୍ତା ଲାଗୁଛେ ନନି? ଭଲ୍ ଲାଗୁଛେ ବୋଲଛେ, ଆଜିର୍ ଛତି ଭଲ୍ ଲାଗୁଛେ ବୋଲଛନ୍ ଆଜ୍ଞା ବି ଏଟା କହୁଥିଲେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଫିର୍ ଏଟା କାଣା ଗା ଛତି ଫିର୍ ଭାଜମା ଆର୍ ଖାଏମା। ବାବୁ ଫିର୍ ଏଟା, ଓ ମା ଗୋ, ତ ଯେନ୍ତା ଲାଗି ଯାଉଛି ନି କହନ। ଆମର୍ ଇନଭେଟର କାଣା ହେଇଛି ଯେ କହିଦଉଛେଁ, କଥାଟେ ପାସରି ଦେଇଥିନି। ବସ୍ ସୁଇଚ୍ ମାନେ ଦେବ ବେଲେ ଉଡ଼ି ଯାଉଛି, ହେଲେ ପଙ୍ଖା ଚଲୁଛି, ଯେନ୍ତା ବି ହଉ ଚଲୁଛି, ବଡ଼ କଥା ଏ। କାଣା ହେଇଛେ କାଣା ନି ଯେ ମେକାନିକ୍ କେ ଖୁଜି ଖୁଜି ଆଜ୍ଞାଙ୍କର 11 ବାଜିଗଲା, ସେ ନି ପାଇଲେ ମେକାନିକ୍ କେ। ଆସ୍ଲେ ଫିର୍ ଗାଧଲେ ଖାଇଲେ ଆର୍ ଫିର୍ ଏଟା ଡ୍ୟୁଟି ବାହାରୁଛନ୍। ହେନ୍ତା ହଉଛେ। ମୁଇଁ ଫିର୍ ଛତି ଭାଜି ଦେସି, ପୁଆଁ ଛତି ଖାଏମା ଭାତ। ଆଜି ତ ଆମର ଏଟା ରନ୍ଧା ବଢ଼ା ବେଲେ ଦେଖେଇଥିନି। ସବେ କହୁଛନ୍ ଛତି ବି ଭଲ୍ ଲାଗୁଛେ, ଶାଗ୍ ବି ଭଲ୍ ଲାଗୁଛେ ବୋଲଛନ୍। ପୁଆଁ ଛତି ବି ଭାଜି ଦେଇଛନ୍, ପୁରା ଟେଷ୍ଟି। ଛତି ଏଟା ପୁଆଁ ଛତି, ଶାଗ, ଭାଜି ଶାଗ୍। ଏ ବା ମତେ ସେ ମୁଇଁ ଫେସବୁକ୍ ରିଲ୍ସ ଗୁଟେ ଛାଡ଼ିଥିନି ଯେ ଏଟା ଭୋଜପୁରୀ ନାଇଁ, ସେ ଭାଉଜ ଏଟା ଭେଲପୁରୀ କି କାଣା ଯେ ବୋଲିଥିଲା ଗୁଟେ। ଭଲ ଅଛି ନା ତୁଇ? ଭିଡ଼ିଓ ଦେଖୁଛୁ କାହଲେ, ଭିଡ଼ିଓ ନି ଦେଖ ବୋଲେ। ଏଟା ମତେ ଦେଉଛେ ଘିନି ଏଟା। ଏଟା ବାବୁ ମତେ ଘିନି ଦେରା। ଆଁ? ଯା ହେଇଗଲାନ ଉପର ବେଲା ସନ୍ଧ୍ୟା 6, ଏଇଟା ଭାତ ହେଇଗଲାନ ଆମର, ଆରୁ ଏଇଟା ଯେ ଛତି। ଏହାଛିନ୍ ଫିର୍ ଆମର ହେଇଛି ଛତି ତରକାରୀ। ପୁରା ଛତିର ମାଡ଼ ଆଜି। ଏଇଟା ବାଇଗଣ ଫିର୍ ପୁଡ଼େଇଛେ। ବାଇଗଣ ପୁଡ଼ା, ବାଇଗଣ ଭର୍ତ୍ତା କର୍ମା। ହେଲେ ସେତେ ଗରମ ଲାଗୁଛେ ପୁରା ନି କହନ, ଯେନ୍ ଗରମ ଲାଗୁଛେ ବା, ଲାଇନ୍ ତ ଆଜ୍ ଯାଉଛେ ନ ପୁରା। ବାବା, ନି କହନ ପୁରା। ପୁରା କେତେ ନି କେତେ। ଏଇଟା ମୋର୍ ବାଇଗଣ ଭର୍ତ୍ତା କରବାର ଅଛି, ହେଲେ ହେଲା। ଲାଇନ୍ ତ ଯାଉଛେ ଆର୍ ଆଉଛେ, ପୁରା ମରିଯିବ ପୁରା ଯେନ୍ ପ୍ରକାର କରୁଛେ ଯେ। ତା କର୍ମି ବାଇଗଣ, ଏଇଟା ପାତଲଘଣ୍ଟା ଗୁଟେ ବି ଲଗାମି। ଏଇଟା ଅଏଲ୍ ଲେସୁନ୍ ଟିକେ ଭାଜି ଦଉଁ ଲାଲ୍ କରି। ଭର୍ତ୍ତାରେ ଅଏଲ୍ ଲେସୁନ୍ ଟିକେ ପରଝିଲେ ଭଲ୍ ଲାଗ୍ସି ତ। ଆର୍ ବରି ଲଗାଲେ ବି ଭଲ୍ ଲାଗ୍ସି ଯେ, ବରି ନି ଲଗଉନୁ ଆର୍ ଜହ ନି କରୁଁ ବା, ଟିକେ ଟିକେ ଖାଏମୁ ବୋଲଛେ। ମିସ୍ତ୍ରୀ ମାନେ ଏଇଟା ଲାଗି ପାଟି କରି ଲାଇନ୍ ସାଜୁଛନ୍। ଆମର ତ ବଲ୍ କେତେଟା ଫ୍ୟୁଜ୍ ହେଇଗଲା ଯେ ତାର୍ ହିସାବ ନି, ଛଅଟା କି ସାତଟା, ସାତଟା ବଲ୍ ଫ୍ୟୁଜ୍ ହେଇଗଲା ନାଇଁ? କେନେ କାଣା ଗୁଟେ ହେଇଥିଲା ଯେ। ଏନ୍ତା ନି ହଉତେ ଗ୍ରୀନ୍ ବଲ୍। ହଁ। ତାର ପେପର ଶୁଖି ଯାଇକରି ସେଥିର୍ ଭିତରେ ବଡି ସର୍ଟ ଯଦି ହେଲା, ହଁ, ସରେ ଲାଗିଛେ, ସେଥିର୍ ଲାଗି ହେନ୍ତା ହେବା। ଏ ମା ଗୋ, କିଛି ନି ହୁଏ ତ? ସାରଲୁ ସବୁ। ଆଜି ତ ଆମର୍ ଲାଇନ୍ କାଣା ଯେ ହେଟା ତ ଦୁଇ ଜଣ ଆସଲେ, ସାଜି ଦେଇକରି ଫିର୍ ଗଲେ। ଆର୍ ଫିର୍ ତାର୍ ପରେ କାଁ ହେଲା ଯେ ଇନଭର୍ଟର କନେକ୍ସନ୍ ସବୁ କଟିଗଲା, ଲାଇନ୍ କନେକ୍ସନ୍ ଆସଲା। ଆର୍ ପଙ୍ଖାଟା ଇନଭର୍ଟର କନେକ୍ସନ୍ ହେଇଛେ ବେଲେ ପଙ୍ଖା ମାନେ ସବୁ ବନ୍ଦ ହେଇଗଲା, ମରିଯିବ ଯାହା। ରାଏତ୍ ସାରା ଯଦି ବି ହେନ୍ତା ହେଲେ କେନ୍ତା କର୍ମୁ? ଠିକ୍ ସେ ବାବୁ ଆସିଥିଲେ ଆଜି, ମୁଇଁ ଖାଇବାର୍ ଲାଗି କହିଥିଲି ତାହାକୁ ବେଲେ ହେଟା ଯେନ୍ ନି ଯାଇଥି ତେଲର୍ ଖାଇବ ଆଜି ବଏଲି। ମୁଇଁ ତ ଡେଲି ଖାଇ ଆଇବ ବୋଲସି ଯେ ସେ କାଁ କରବ, ଖାଇ ଆସନ୍ ନି କି କିଛି ନି। ଖାଇ ଆଇତେ ବଏଲେ ସିନା ତାକର୍ ଘରେ କିଏ ନାଇନ, ସବୁ ଇଆଡ଼େ ସିଆଡ଼େ ଯାଇଛନ୍ ବେଲେ ଆସ୍ବ ଗୋ ଖାଇ ବଏଲେ ତାକର୍ ଟାଇମ୍ ଟେବୁଲ୍ ଏକା ଠିକ୍ ନିନ ବୋଲି। ମୁଇଁ ତାହାକୁ କହେସି ଯେ ସକାଲର୍ 12, 1, 2 ବଜେ ଭିତରେ ପହଞ୍ଚିବ ଆର୍ ରାତି 9 ବଜେ ଭିତରେ ପହଞ୍ଚିବ, ଖାଇବ ମୁଠେ ଆର୍ ଯିବ ବୋଲସି। ଆର୍ ବାକି ସେ ଚାହା ପାଏନ୍ କଥା ତ ନି କହନ, ସେ ଦିନକୁ ଆର୍ ଚାର୍ ଥର ହେଇପାରବେ କେଁ, ଦୁଇ ଥର ଖାଲି ଭାତ୍ ମୁଠେ ମୁଠେ ଖାଇ ଆସି ନି ପାରୁଛନ୍। ଆରେ ବେଲେ ହେଟା ଭାତ୍ ଖାଇଥିଲେ ନୁ ଆର୍ ଲାଇନ୍ ଏନ୍ତା ହେଲା ବେଲେ ହେତ୍କେ ତାର୍ ଝିଅ କହେଲେ, ଏ ହାତରେ ଲାଇନ୍ ଘରଟା ଏନ୍ତା ହେଲା ଦେଖିଆ ବଏଲା କି ଫିର୍ ଏତ୍କେ ଆଇଲେ, ହେଟା ଦେଖି ଦେଇଛନ୍ ଟିକେ। କେନ୍ତା ହେବା ଯେ କିଏ ଜାନେ। ଆରୁ ଏନ୍ତା ଥି ବହୁତ ହଇରାଣ ହେଇଯିବାକେ ପଡ଼୍ସି। ଇନଭର୍ଟର ଇଟା ଖରାପ ହେଇଛି ବେଲେ ତାର୍ ସେ କାଁ କାଣା କନେକ୍ସନ୍ ପତର୍ ମାନେ କାଟି କୁଟା ଦେଇଛନ୍। ଫିର୍ ଦାଁତ ହଲୁଛି। ଫିର୍ ଏଟା ଲାଇନ୍ ନି ହେଲେ ତ ଶୁଇ ନି ହୁଏ ରେ, ବଏସି ଜାଣା ହଉ କି ନି ହଉ, ତାଣା ହଉ। ଠିକ୍ ଅଛେ, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ, ଭିଡ଼ିଓ ମାନେ କରି କରି ଷ୍ଟୋରେଜ୍ ଅଛେ, ଦେଖବେ ଟିକେ ଲେଟ୍ରେ। ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ ଫିର୍ ଗୁଟେ କାଲକେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ଆଜି ତ ଛତି ଛତି ଖାଲି ନ, ଛତିର ମାଡ଼ ଦିନ ଥିଲା ଆଜି।